ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟିଏ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ 28 ତାରିଖ, ଦିନ ହଉଛେ ଶୁକ୍ରବାର ଦିନ। ଆରୁ ଚାଲୁନ୍, ବିହାଘରଟେ ଯିମା, ଭୋଜି ଖାଇ ଯିମା। ଇଟା ମୁଇଁ ରେଡ଼ି ହେଇଗଲିନ ବାହାରି କରି। ନାନୀ ଇଟା ନୂଆ ବ୍ଲାଉଜଟେ ଲାଗି ପାତି କରି ସିଲେଇ ଦେଲେ, କେନ୍ତା ହେଇଛେ କହେବେ ଟିକେ। ଆରୁ ଡିଜାଇନଟା ଭଲ୍ ହେଇଛେ, ଭଲ୍ ଲାଗୁଛେ ବି। ଠିକ୍ ଅଛେ, ଚ୍ୟାନେଲ୍‌ରେ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆରୁ ଯୋଉ ଯିମା, ଇଟା ବିହାଘର ବାହାରି ଗଲୁନ, ମେଘ ବାଦଲ ହେଇଛେ, ଭୁରି ଭୁରି ଟିକେ ହଉଛେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ମିନି, ମୁଇଁ ଆର୍ ଆଜ୍ଞା ଯାଉଛୁଁ ଏଟା, ଆର୍ ବାବୁ ଘର ଜଗୁଛେ। ବାହାରି ଗଲୁନ, ମୁଇଁ ଏଟା ରେଡ଼ି ହେଇକରି ପୁରା। ଇଟା ଫିର୍ ମୁଇଁ ସର୍ଟଟେ ବନଉଥିଲି ବେଲେ ଦେଇ ଦେଇଛେଁ। ଆଉ ଏନ୍ତା ଦିନେ ବିହାଘର୍ ନି ଗଲେ ବି ନି ଚଲେ, ନିଜର୍ ଲୋକ୍ ବାକର୍ ନିକେ କାଁ କରବ ହେଲେ ବର୍ଷାତ। ବାକି ଭିଡ଼ିଓ ଛାଡ଼ବାରଟା ବହୁତ ଦିନ ହେଇଗଲା ଫ୍ରେଣ୍ଡ, ସେଥିର୍ଲାଗି ସରି। କଧରି କଧରି କରି ଆଜି ଯେ ଏଛେନ୍ ଏଡିଟିଂ କରୁଛେଁ ଆଉ ଏଛେନ୍ ଏକା ଅପଲୋଡ଼ କରମି, ଦେଖବେ। ଦୁସରା ହୋଟେଲ୍ ନେ ଟିକେ ଅଟକିଛୁ। ଧନ୍ୟବାଦ। ଆଇସ୍କ୍ରିମ୍ ଟିକେ ଖାଇମା ବୋଲୁଛୁ। ପଲଙ୍ଗ ବଡ଼ ଭଲ୍ ବନେଇଛେ ବୋ। ପହଞ୍ଚି ଗଲୁନ ଘରେ, ଆରୁ ବିହାଘର ହେଟା ହେ ବାଟୁ କରିକିନି ଆଜ୍ଞାଙ୍କୁ ହେଟା ଉତରି ଦେମୁ ବୋଇଲି ଯେ ନାଇଁ, ବେଗ୍ ବୁଗା ଧରିକରି କାଣାକେ ଉତରିମା ବୋଇଲେ, ବେଲେ ନାଇଁ ଉତରି, ପଲେଇ ଆସଲୁ ଏଟା ଘରକେ। ଫିର୍ ଏଛେନ୍ ଭୁଜି ଖାଇବା ଲାଗି ଏଟା ଡାକି ଆଇଲେନ, ଏଛେନ୍ ଯିମୁ ଫିର୍ ସବେ ଭୁଜି ଖାଇ। ଆମର୍ ବାବୁର ମା ମାନେ ସବେ ବାହାରୁଛନ୍, ରେଡ଼ି ହଉଛନ୍, ସାଙ୍ଗ ହେଇକରି ଯିମୁ। ବାଲ୍ ମାନେ ଉଡ଼ି ଯାଉଛେ, ପୁରା ଗରମ ତ ନି କହନ। ବାଦଲ ପୁରା ଢାପି ଦେଇଛେ, ହେଲେ ବି ଗରମ ବହୁତ ଲାଗୁଛେ। ଭଲ୍ ଦିଶଛେ, ଭଲ୍ ଦିଶଛେ ବୋ। ଲୋକ୍ ଯାହାକେ ଯେତେ ଗଦା ବଦା। ଚାଲ। ଇଟା ଘର୍ ଭିତରେ ବର୍ଷା ତ ହଉଥାଏ, ବାହାରେ ଇଟା ଭୁଆସନ୍ ସାଙ୍ଗେ ଫଟୋ ହେଇଦେନୁ। ଲାଇଟ୍ ନି ପଡୁଥାଇ, କେନ୍ତା ହେଇଛେ, କେଚକେଚା ହେଇଯାଇଛେ ଭୁଆସନର୍ ଫଟୋ, କାଣା କର୍ମା ହେଲେ। ଆରୁ ଯେନ୍ତା ହେଲେ ବି ବିହାଘର ଯିବ, ଭୁଆସନ୍ ସାଙ୍ଗେ ଫଟୋ ନି ହେବ। ନୂଆ କନିଆ ହାରି ଆମେ ଏଇଟା ଦେଖି ହେଇଥିଲୁ, ଆରୁ ତ ଗରମ ଯେନ୍ତା ଲାଗୁଛେ ଯେ ପଲଉଛୁ ନ ଇ କ୍ୱାର୍ଟର ଭିତରୁ କନିଆ ହାରିକେ ଏକଲା ଛାଡ଼ି କରି। ଅଧା ଏଇନା ଟେବୁଲ ଚୌକି ବାଲେ ଖାଉଛନ୍ ଏଇନା। ଦେଖୁଛ, ମୋର ମାଇ ମାନେ ଆସିକରି। ଗରମ ଥି ଭୁଜି ଖିଆ ନି ପୁଷେ ରେ ପିଲେ। ଯାହା ଲାଗି ଯାଉଛି ପୁରା ପୁଷେ ନି କି କିଛି ନି, କାଁ କରବ? ପାଏନ୍ ଆର୍ ପଙ୍ଖା ଟିକେ ପଛେ କରବାର ଥିଲା, ଆର୍ ମାଂସ ପଛେ ନି କରିଥିଲେ ଚଲିଥିତା। ପାଏନ୍ ଆର୍ ପଙ୍ଖା ଟିକେ, ମାଂସ ନି ହେଇଥିଲେ ପଛେ ଚଲିଥିତା। ମେଘ ବାଦଲକେ ଦେଖିକରି ଅଧା ଏଟା ତଲେ ବସିକରି ଖାଉଛନ୍, ଅଧା ଟେବୁଲ ଚୌକି ଥି, ଆର୍ ଫିର୍ ସିଆଡ଼େ ଭିତର ସାଇଡ୍ ଫିର୍ ତାକର୍ ଖାଉଥିଲେ। ମୁଇଁ ସିଆଡ଼େ ଯାଇକରି ଭିଡ଼ିଓ ନି କରିନ। ମେଘ ବାଦଲକେ ଦେଖିକରି ତ ଆମେ ବି ଆସିକରି ଖାଇଦେଲୁ ଜଲ୍ଦି ପଲାମା ବୋଲିକରି। ଆଉ ହେନ୍ତା ବି ବହୁତ ଇଟା ହେଇଗଲା ଅସୁବିଧା ପଛେ। ଟୁକେଲ୍ ଘର୍ ପାର୍ଟି ଯେନ୍ ଆସିଥିଲେ, ସେମାନଙ୍କୁ ଟିଫିନ୍ ଟିକେ ବି ଦେଇ ନି ହେଲା କି ଭୁଜି ବି ସେମାନେ ଭଲସେ ଖାଇ ନି ପାରଲେ କିଏ କେନ୍ତା। ଭଲ୍ ନି ଲାଗେ ଫ୍ରେଣ୍ଡସ୍, ଏନ୍ତା ଦିନେ ବିହାଘରେ। ଆମର୍ ବେଲେ ଯେନ୍ ଆମେ ପୁଅ ପକ୍ଷ ଲୋକ୍ ନା, ହେନ୍ତା ଠିକ୍ ଖାଏଲେ ନି ଖାଏଲେ କାଣା, ଯେନ୍ ବନ୍ଧୁ, ନୂଆ ବନ୍ଧୁ ଯେନ୍ ଆସିଥିଲେ, ଯେନ୍ ଅସୁବିଧାଟା ହେସି, ଭଲ୍ ନି ଲାଗେ ଯେ କାଣା କର୍ମା ହେଲେ, ଏନ୍ତା ଦିନର୍ ବିହା ଏନ୍ତା ଅସୁବିଧା ହେସି ନ। ଆରୁ ଏଇଟା ମୁଇଁ ମୋର୍ କ୍ୟାମେରା ଅନ୍ ହେଇଯାଇଥିଲା, ମୁଇଁ ଜାନି ନି ପାରିଥାଇ। ମତେ ଚିହ୍ନି ନି ପାରୁଥାଇ ମୋର୍ ଝିଅ ଏଇଟା। ମୋର୍ ଝି ବି ଆସିଛେ ଯେ। ଭଲ ଥା, ଭଲ ଥା। ସବୁଆଡ଼େ ଫେଲି କରି ଖାଇ ବସିଛନ୍, କିଏ କେନେ ଖାଉଛନ୍ ଯେ ସୋର୍। ସାମାନ ପତର ଗାଡ଼ି ବି ଆଇଗଲାନ ଇଆଡ଼େ। ନମସ୍କାର। ଓଏ ତ ଚାଲ। କେତେ ବର୍ଷା ହଉଛେ ରେ ମା, ଦେଖୁନ୍। ବର୍ଷା ଥି ଭିଜୁଛନ୍ ରେ ମା ମୋର୍ ହିରୋଇନ୍ ମାନେ। ଏଇଟା ଗୁଟେ ବି ଭିଜୁଛେ ବର୍ଷା ଥି। ଖାଇ ପାରଲ କି ନି? ଏ ବୁଆ, ମୋର୍ ମାମୁଁ ଭୁଜି ଖାଇ ଯାଇଥିଲେ ପରେ ଘର୍ ଦୁଆର୍ ନୁ ଢସ୍କି ଗଲା ଆର୍ ଭୁଜି ନି ଖାଇ ପଲେଇ ଆଇଲେ ଯା। ଠିକ୍ କହୁଛନ୍। ବର୍ଷା ହଉଛେ ଇଟା। କିମା ହନ୍ନା ଥିନି ମୁଇଁ ଇଟା। ସଗୁନ ମତେ ଇଟା ନାଇଁ ଦେବା ଛତା ଉଡ଼େଇ କରି। ଟୋଲ୍ କେତେ ରେ ଇଟା ପାନି? ଟୋଲ୍ ରେ ନନି କେତେ ରେ? ଆ ଇଆଡ଼େ ପାଖିଆ। ଛତା ଉଡ଼ି କରି ସଗୁନ। ଭଲ ତ, ଭଲ। ଇଟା ରେ, ଇଟା। ମୋହ ହେଇକରି ପୁରା। ହେ ବାବୁକେ ଖେଲ ରେ, କାଣା ଖେଲୁଛ ଯେ? ଖେଲ। କାଣା? ମାଗୋ। ଏଛେନ୍। ଆମର୍ ବାବୁ ଫୋନ୍ ସାଜୁଛେ। ପାପଡ଼ ଏଛେନ୍ ପୁଡ଼େଇ କରି ଦଉଛନ୍ ରେ ଖାଇବାକେ। ବର୍ଷା ରେ ବୁଆ। ମେର୍ଛା ମାନେ ହେଟା ଠିକ୍। ମୁଇଁ ଏଟା ପଲେଇ ଆଇଲିନ ଆମର୍ ଘରକେ। କେତେ ବର୍ଷା ପୁରା। ବର୍ଷାର ହାଲ ଅବସ୍ଥା କେନ୍ତା ବଲ। ଟିକେ ବର୍ଷା, ଟିକେ ବର୍ଷା ତ ନି, ଗୁର୍ଦୁ ବର୍ଷା ହେଲାନି। ରହିଥିତ ବୋଇଲେ ନି ହେଇଥିତା ଗୋ। ବଡ଼ା ତା ଲଉଛ। ବାବୁ ବି ଯାଉଛେ କେଁ ରେ? ଏ ବିନା ସାର୍ଟ ପ୍ୟାଣ୍ଟ ଥି। ମୋର୍ ଝିକେ ଇଟା ନେଇଛନ୍ ତାର୍ ବହୁ ମାନେ। ଉତ୍ପାତ ମାନେ କେତେ ରେ, ଖୋ, ଖୋ, ଖୋ। ଆଘେ, ଏ ବୁଆ, ଆମର୍ ଶମ୍ଭୁ ଇଟା ଅଟୋ କେଁ ଚଲେଇ କରି ନେବା ବୋଲେ, ମୁଇଁ ଆର୍ ଜାନିଛେଁ। ଶମ୍ଭୁ ଇଟା ଝି ମାନକୁ ନେଇ ଦେବା। ସଭେ ଯିମୁ, ସଭେ ଯିମୁ। ଟାଟା କରିଦେ ରେ, ସବକୁ ଟାଟା କରିଦେ। ଟାଟା। ସରିତା ବୁଆ ଗୋ। ଧରଲ, ଧରଲ। ଆମକୁ ଫିର୍ ଆନି ଆଏବେ କାଲକେ ବେଲବୁଡ଼ା, କାଲକେ ଯାଇକରି ପରଦିନକେ ସକାଲୁ। ହେତ୍କି ବି ରହେବାର୍ ଲାଗି ଟାଇମ୍ ନିନ, କାଣା କରବ। ଚାଲିଛେ ଆମର୍ ପକୁଡ଼ି ଛନା। ହଁ। ବର୍ଷା ବି ହେଲା କି ନି, ହେଥିର୍ ଲାଗି ନାଇଁ ସରିତା। ସରିତା ଏଇଟା ଭିଡିଓ କ୍ୟାମେରାମ୍ୟାନ ହେଇଛି ଏଇଟା। ଏଇଟା ଯିବା ମିସ୍ତ୍ରୀ ମାନଙ୍କର ଟିକେ ଏଇଟା ଟିଫିନ୍ ତ। ମିସ୍ତ୍ରୀ ମାନଙ୍କର ଟିକେ ଯିମା, ଭିଡିଓ ଟିକେ କରିଥିତା। କରି ସାରିଥିଲେ ମୁଇଁ ସିନା ଯାଇଥିଲି। ବର୍ଷା ଛାଡ଼ଲା ଇହାଛେ, ଏଇଟା ମୋର୍ ଚାଲିଛେ ପକୁଡ଼ି ଟିକେ ଛାନବା। ଆସୁଛନ୍ ଗେଷ୍ଟ ମାନେ, ଖାଇବାକେ ଦିଆହଉଛେ। ଚାହା ପିଉଛନ୍। ମୋର୍ ଚାଲିଛେ ଇଆଡ଼େ ପକୁଡ଼ି ଛନା। ଏଟା ସେ ମୋର୍ ବଡ଼ ଭାଇ ନେଇଦେଲାନ ଖେତ୍କେ, ମିସ୍ତ୍ରୀ ମାନଙ୍କର୍ ଲାଗି ଭୁଜା, ପକୁଡ଼ି, କାକଣା ମାନେ ହେନ୍ତା କରିକି ନେଇଦେଲା ସେ। ପଚରାମି କେଁ? ଇଟା ମୋର୍ ମା'ର୍ ଛୁଆ ବାବୁ ଫିର୍ ମେଲଛା ମାନକୁ ସେ ବିରି ବରା ବୁରି କାଁ କାଣା ଥିଲା ଯେ ଦଉଥିଲେ ଯେ ସରିତା ହେଲା ଭିଡିଓ କରିଛି। ମିନିଟେ ନି ଲାଗେ ଜାନିଛ, ଚଟପଟ କରି ଖାଇ। ପୁରା। ସିନା ହେଲା ଯେନ୍ତା କେ ସେନ୍ତା ଲାଗୁଛେ ନ ପୁରା। ଆର୍ ଗରମ ଝାଲ ବହୁତ ଦଉଛେ। ମୋର୍ ଜିନିଷ୍ ପତର୍ ସବୁ ଖୁଲି ଦେଲା କେ ଯେ ମତେ ଭଲ୍ ଲାଗ୍ଲା, ନାଇଁ ହେଲେ ତ କେନ୍ତା ଲାଗି ଯାଇଥିସି ରେ ବୁଆ। ଯେତେ ଜାଣା ଆୟୋଜନ କରିଥିଲେ ବି ବର୍ଷା ହେଲେ ସବୁ ବେକାର ଭଲିଆ ଲାଗ୍ସି ଟିକେ। ଏଇଟା ବସିଛେ ଟିକେ ପଙ୍ଖା ଠାନେ। କାଁ କରୁଛେ ରେ ବୁଢ଼ା ତାର୍ ନାନୀ ସାଙ୍ଗେ? ତଲେ ମୁଣ୍ଡ ଗଡ଼ ଗଡ଼। ଏ ବୁଆ, ଏ ବୁଆ, ଏ ବୁଆ। ଆମର୍ ବାବୁ ଇଟା ତଲେ ଗଡ଼ଗଡ଼ିଛି ତାର୍ ନାନୀ ସାଙ୍ଗେ ରେ ବୁଆ। ସଫା କରୁଛି। ବ୍ୟାୟାମ କରୁଛି, ବ୍ୟାୟାମ। ମୁଇଁ ଇଟା ଛତ୍ ଉପରକେ ଆମର୍ ଆସିଥିଲି ଟିକେ, ଆରୁ ପୁରା ଦେଖଲି ସବୁଆଡ଼େ। ଇଟା ଆମର୍ ସେ କାକି ଘରେ ଇଟା ଚାଲିଛେ ଖାନା ପିନା, ଯେନ୍ ବିହା କଲେ, ତାକର୍ ଭଞ୍ଜାକେ ବିହା କଲେ କିନି। ପହେଲେ ସେ ଝିଅ ଘରେ ଇନେ ରହେସନ୍ ନ, ବେଲେ ଏଟା ଆମର୍ ଗଲିର ଦୃଶ୍ୟ ଟିକେ, ମୋର୍ କାକା ଘରେ ମାନେ ସବୁ, ମୋର୍ ବାପାର କକା ବବା ଯେନ୍, ବେଲେ ଆମର୍ ବି କକା ବବା ନିକେ ସଭେ। ଏଟା ବର୍ଷା ହେଇଛେ, ଆଉ CCTV ବି ଲାଗିଛେ ଗଲିରେ, ହେନ୍ତା କିଛି। ଆର୍ ଇଆଡ଼େ ଇଟା ଏମାନେ ଭୁଜି ଖାଉଛନ୍, ଭୁଜି ନ ହେଟା ତାକର୍ ଲୋକ ବାକ ଯାହା ନିକେ ଆଇଛନ୍, ଅଛନ୍ ସବୁ। ଆର୍ ସେ ବିହା କଲା ଘର୍ ତ ଇନୁ ବନେ ଦୂର୍ ଟିକେ ପଡ଼୍ସି। ସବୁଆଡ଼େ ଇଟା ଅନ୍ଧାର୍ ହେଇଯାଇଛେ। ମୁଇଁ ଭିଡିଓ ଟିକେ ଅପଲୋଡ୍ କରବାର୍ ଲାଗି ଉପରକେ ଆଇଥିଲି, ଆଉ ଏଥିର୍ ଲାଗି ବି ମତେ କଧରା ଲାଗୁଥିଲା ହେନେ ଭିଡିଓ ଅପଲୋଡ୍ କରବାକେ। ଗୁଟେ ଭିଡିଓ ଅପଲୋଡ୍ କରବ ବେଲେ ପୁରା ଘଣ୍ଟା ଘଣ୍ଟା ଲାଗି ଯାଉଥିଲା। ହେଟା ଛତ୍ ଉପରକେ ବି ମୁଇଁ ଯାଇଥିଲି, ପୁରା ଡବଲ୍ ଉପରକେ ବି ଯାଇକରି ବି କେତେକା 24% କି 25% ନ ଗୁଟେ ଭିଡିଓ ଅପଲୋଡ୍ ହେଲା। ବିତା ବିଛୋ ହେଇକରି ପୁରା ପଲେଇ ଆଇଲି। ମୁଇଁ କେତେ ଘଣ୍ଟା ଇନେ ରହେମି ବଏଲି। ଆରୁ ହେଥିର୍ ଲାଗି ଆଜି ଇ ଭିଡିଓଟା ଦେବାକେ ପଡୁଛେ। ସେନେ ଥିଲା ବେଲେ ତ ବାକି ଗୁଟେ ଗୁଟେ ଜାଗାରେ ପାଏସି ଯେ ସେ ଜାଗା ମାନକୁ ଯାଇକରି ନି କରୁଥାଇନ, ଆରୁ ସେଥିର୍ ଲାଗି ବି ସରି। ଏଟା ତ ମୁଇଁ ଯାଇଥିଲି ଉପରକେ ଟିକେ, ଆର୍ କେତେ ଚେଷ୍ଟା କଲା ପରେ ବି ଇନେ ନେଟ୍ ନି ଆଇବାର୍ କି କିଛି ନି, ଭିଡିଓ ଏକା ଅପଲୋଡ୍ ନି ହେଲା କାଲିର ଭିଡିଓ। ନିନିକେ ଏଟା ପଲଉନ ତଲକେ ବଏନି। ଉପରେ ଅଧା ଲୋକ୍ ଶୋଉଛନ୍ ଯେ ଆମେ ତଲେ ଶୋଇମା ନିନି ଆର୍ ଦୁଇ ଜଣ ଆଜି, ନା ମା? ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡିଓ ଏତ୍କି ନ। ଆଶା କରୁଛେଁ ଭିଡିଓ ଭଲ୍ ଲାଗ୍ବା।